ଇ କବିତାକେ ସବୁ ଚାଷୀମାନକୁ ସୋର କରବାକେ ପଡବା, ଆର୍ ଆମର କାନେ ବାଜବା ଆକାର ମାନେ ଲଢ଼େଇଟା ହବା। ଆମର ଅଜିତ ଆଜ୍ଞା ଗୁଟେ କଥା କହେଲେ କି ଚାଷୀ ଋଣ ଥି ଜନମ ନଉଛେ, ଋଣ ଥି ବଞ୍ଚୁଛେ ଆର୍ ଋଣ ଥି ମରୁଛେ। ଆପଣମାନକୁ ନିର୍ଣ୍ଣୟ ନେବାକେ ପଡବା କି ଆପଣମାନେ ଲଢ଼େଇ କରବେ କି ସେ ଋଣ ଥି ଜିଇବେ, ଋଣ ଥି ବଚବେ, ଋଣ ଥି ମରବେ, ଇଟା ଆପଣମାନକୁ ନିର୍ଣ୍ଣୟ ନେବାକେ ପଡବା। ସୁଶୀଲ ଆଜ୍ଞା ଗୁଟେ କଥା କହେଲେ କି ଆଜି ଯଦି ଇ ଜାଗାରେ କାହାକେ ଚାଷ କରବାକେ ବୋଲେ ହାତ ଟେକବାକେ କହମା, ଆମେ ଇନେ ଚାଷୀ ଥାଇକରି ବି କେହି ଗୁଟେ ହାତ ନାଇଁ ଟେକି। ତ ବାକି କିଏ ଅଲଗା ଜାଗାରେ ହାତ ଟେକବା କେଁ? ତ ଇ ବିଚାର ଆମକୁ କରବାକେ ପଡବା। ଇ ଲଢ଼େଇ କରିକରି ଆମକୁ ଆମର ଚାଷୀର ହକ୍ ଆନବାକେ ପଡବା କି ଆମକୁ ଇ ଦିନରେ ଛାତି ଠୁକିକରି କହବାକେ ପଡବା କି ମୁଇଁ ଗୁଟେ ଚାଷୀ ଆଏ। ଆମକୁ ହାତ ଟେକବାକେ କୁଣ୍ଠାବୋଧ ନାଇଁ ହେବାର କଥା। କାଲି ଯଦି ଆମର ଛୁଆକେ କେତେ ପଚରାବେ, ତ ଦୃଢ଼ତାର ସହିତ, ସମ୍ମାନ ସହିତ କହବାର କଥା କି ମୁଇଁ ଗୁଟେ ଚାଷୀ ଆଏ। ସେ ସମ୍ମାନ ଆମକୁ ଘୁଚେଇ ଆନବାକେ ପଡବା। ବନ୍ଧୁଗଣ, ସମୟ ହେଲାନ। ଉତ୍ପନ୍ନ ଆଜ୍ଞା କହୁଥିଲେ କି ଚାଷୀ କେତେବେଲେ ବିଜେପି, ବିଜେଡି, କଂଗ୍ରେସ ସବେ ଆମକୁ ସେଟା କରି ସାରିଲେନ। ଆମକୁ ଭୋଟ ବ୍ୟାଙ୍କ ହେବାକେ ପଡବା, ଆମକୁ ଆମର ହକ୍ ନେବାକେ ପଡବା। ଆଗାମୀ ନିର୍ବାଚନରେ ଏମାନଙ୍କୁ ଆମକୁ ଜବାବ ଦେବାକେ ପଡବା। ଯଦି ଆମେ ବର୍ଷ ସାରା ଚାଷୀର ହକ୍ ଲାଗି କାନ୍ଦସୁ, ଧାନ ବିକ୍ରି ଲାଗି କାନ୍ଦସୁ, ୟୁରିଆ ସାର ଲାଗି ଲଢ଼ସୁ, ବିହନ ଲାଗି ଲଢ଼ସୁ, ଧାନ ବିକ୍ରି ଲାଗି ଲଢ଼ସୁ, ଇନ୍ସୁରାନ୍ସ ଲାଗି ଲଢ଼ସୁ, ବିହନ ଲାଗି ଲଢ଼ସୁ, କିନ୍ତୁ ଯେତେବେଲେ ଭୋଟ ଆଏସି, ସେ ସବୁ କଥା ଭୁଲି ଯାଏସୁ, ଚାଷୀମାନେ ଭାଗ ହେଇଯାଏସୁ। କିଏ କାଲିଆ ଯୋଜନାରେ, କିଏ ଇନ୍ଦିରା ଆବାସରେ, କିଏ ଟଙ୍କିଆ ଚାଉଲରେ, କିଏ ଆମର ଘରର ଯେନ୍ ମା ବହେନ ମାନେ ଅଛନ୍, ଏଛେନ୍ ଗ୍ରୁପରେ ବି ଭାଗ ହେଇଗଲେନ। ତ ଆମକୁ ଆମର ହକ୍ ଯେ କହବା, ତାର କଥା ଶୁନବାକେ ପଡବା, ତାକେ ସମର୍ଥନ କରବାକେ ପଡବା, ତାର ଲାଗି ଲଢ଼େଇ କରବାକେ ପଡବା, ଆମର ଲାଗି ଆମକୁ ଲଢ଼େଇ କରବାକେ ପଡବା। ଆଗାମୀ ଦିନ ଯେନ୍ ଇଲେକସନ ହବା, ଯଦି ଆମେ ସଚେତନ ନାଇଁ ହେମା, ତ ଏଛେନ୍ ଯେନ୍ ସ୍ଥିତି ଅଛେ, ଆମେ ନେତାମାନଙ୍କର ପଛେ ଯେନ୍ ଦୌଡୁଛୁଁ, ଯଦି ଆମର ହକ୍ ଲାଗି କହେମା, ଆଉ ଆମେ ଯେତେ ଚାଷୀ ଅଛୁ ଯଦି ସବୁ ଏକ ହେମା, ତ ସବୁ ନେତା ଆମର ପଛେ ଦୌଡ଼ବେ, ସେ ଲଢ଼େଇର ଆବଶ୍ୟକତା ଅଛେ। ତାର ସାଙ୍ଗେ ସାଙ୍ଗେ ଆମେ ସମ୍ବଲପୁର ଜିଲ୍ଲାରେ ଆମର ଗାଁ ଗାଁରେ ଯାଇକରି ମିଟିଂ କରୁଛୁଁ ଇ ଚାଷୀର ସମସ୍ୟାକେ ନେଇକରି। ଆଜି ଯଦି ମୁଇଁ ଇନକେ ଆଇଛେଁ, ମୁଇଁ ଗୁଟେ ଚାଷୀ ଆଏ। ଆଜି ଯଦି ଚାଷୀର କିଛି ଉନ୍ନତି ହେବା, ମତେ କିଛି ହେବାର ନାଇଁନ, ମତେ ଆଗାମୀ ଦିନରେ କିଛି ଉଠବାର ନାଇଁନ। ମୁଇଁ ଚାହୁଁଛେଁ ମୋର ପୂର୍ବର ସମ୍ମାନ,